ଦେଖମା ପାଟର କଲେକ୍ସନ। ଯେନ୍ ମାନେ ଆମର ଚ୍ୟାନେଲକେ ନୂଆ ଆଇଛନ୍, ଦେଖୁନ୍, ଫଲୋ କରିଥନ୍, ଲାଇକ୍ କରିଥନ୍। କାଏଁ ଲାଗି ପାଟର କଲେକ୍ସନ କେତେ ରେଟ୍, କାଣା ବଜେଟରେ ଆପଣ ପାଉଛନ୍ ଇ ଜାଗାରୁ ଆପଣ ବୁଝି ନାଇଁ ପାରନ୍। ପୁରା ଅନଲାଇନ, ଅଫଲାଇନ, ଇଣ୍ଡିଆ ଯେନ୍ନୁ ମଗାବେ ମିଲିଯିବା। ତାର ସାଙ୍ଗେ ସାଙ୍ଗେ ରେଟ୍ ବି ଚିପ୍ ରେଟ୍ ପଡ଼ବା ଆପଣକେ। କାଇଁ ଅଲଗା କେନ୍ସେ ଖୁଜଲେ ବି ନାଇଁ ମିଲେ। ସଦା କି ମିଲି ଯା, ଆପଣ କ୍ୟାଶ ଅନ୍ ଡେଲିଭରି ବି ନୁ ଘିନି ପାରବେ। କ୍ୟାଶ ଅନ୍ ଡେଲିଭରି ଟିକେ ରେଟ୍ ଅଧିକା ପଡ଼ି ଯାଏସି ନା ଦା? କ୍ୟାଶ ଅନ୍ ଡେଲିଭରି ଶାଢ଼ୀର ଯେତେ ପ୍ରାଇସ୍ ଆଏ ତାର 10% ଲାଗ୍ବା। ଯେନ୍ ଶାଢ଼ୀ ଆମେ ଦେଖାମୁ, ସେଥିର୍ ଫଟୋ ପଠାବେ, ତାର ରେଟ୍ ସାଙ୍ଗେ ସାଙ୍ଗେ ଆପଣକେ ଡିଟେଲ ଫଟୋ ବି ମିଲିଯିବା। ଯେନ୍ତା ଟାଇପର ପାଟ ଖୋଜବେ। ଏ ସବୁ କେତେ ନୁ ଷ୍ଟାର୍ଟ ହଉଛେ ଦାଦା, ଏନ୍ତା ଶାଢ଼ୀ ମାନେ? 5000, ଇଆଡ଼େ ଆସୁନ୍, 5000 ନେ ଷ୍ଟାର୍ଟ ଅଛେ ପୁରା, ଆପଣ ନୁ ପାଇଯିବେ। ଏ ଦେଖୁନ୍, ପାଟଲି ପାଟ ମାନେ ବି ପାଇଯିବେ 4000, 3500, 4000 ନୁ ଷ୍ଟାର୍ଟ ଅଛେ। ବାକି ମିକ୍ସ ବାନ୍ଧ ପାଟ ମାନେ ଦେଖୁନ୍, ସବୁ 10,000 ଭିତରେ ପାଟ ମାନେ ପାଇଯିବେ। ଦେଖୁନ୍, କଲର ମାନେ ଟିସୁର, ମିକ୍ସ ଟିସୁର, ମ୍ୟାଥମେଟିକ୍ସ ପାଇବେ, ମ୍ୟାଥମେଟିକ୍ସ କହିବେ, ମ୍ୟାଥମେଟିକ୍ସ ବି ମିଲିଯିବା। ସବୁ ଟାଇପର ଅରିଜିନାଲ କହିବେ, ଅରିଜିନାଲ ମାନେ ବି ଅଛେ। ଦେଖୁନ୍, ମାତ୍ର 14,200ର। ଅରିଜିନାଲ? ଅରିଜିନାଲ। ଓ ମାଇ ଗଡ୍, ସାଇନିଂ ଦେଖୁନ୍। ଅରିଜିନାଲ ବୋଇଲେ। ହୋଲସେଲିଂ ପ୍ରାଇସ୍ ହେ, ସବୁ ଫିକ୍ସ ପ୍ରାଇସ୍ ରହେବା। ଆହୁରି ବି ଅରିଜିନାଲ ପାଟ ମାନେ ଅଛେ, ସମ୍ବଲପୁରୀ କହିବେ, ସମ୍ବଲପୁରୀ ମାନେ ବି ଏଦେ ଦେଖେଇଥିଲୁ। ବର୍ତ୍ତମାନ ଏଡ୍ରେସ ଯେନ୍ଟା ହେଲା ସାହେବ ବଙ୍ଗଳା, ବଡ଼ ବଜାର, ସମ୍ବଲପୁର। ଥରେ ଭିଜିଟ୍ କରି ଜାନବେ। ଶାଢ଼ୀ ତ ବହୁତ କଲେକ୍ସନ ଆପଣମାନଙ୍କର ଲାଗି ରଖା ହେଇଛେ, କେବେ ଆସବେ କହିକରି। ଆପଣ ଆସୁନ୍, ଭିଜିଟ୍ କରୁନ୍, କିଛି ଭୁଲ ଭଟକା କ୍ଷମା କରୁନ୍। ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ।